ଆମର ଇଣ୍ଡିଆରେ ଦେଖୁଁ ବୋଇଲେ 100%ରୁ 50% ଲୋକମାନେ ଯେନ୍ଟା କି LIC କରିଛନ୍ ଆଜ୍ଞା। ଆର୍ ଯଦି ଆପଣମାନେ LIC କରିଛନ୍, ଆପଣ କେନ୍ତା ଲୋନ୍ଟା ପାଇପାରବେ, ସେ ବିଷୟରେ ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ଷ୍ଟେପ୍ ବାଇ ଷ୍ଟେପ୍ ବତାବି। ତ ଆପଣ ପୁରା ବିନ୍ଦାସ ଜାଣିପାରବେ, ଆପଣ ଅନଲାଇନରେ କରବେ ନା ଅଫଲାଇନରେ ଆପଣ ଲୋନ୍ଟା ପାଇପାରବେ, ସେ ବିଷୟରେ ମୁଇଁ ଆପଣଙ୍କୁ ଗୁଟେ ଗୁଟେ କରି ଶିଖାବି। ଯେନ୍ଟା କି ମୁଇଁ ନିଜେ LIC କାମ କରିଛେଁ, LICଟା ଆମର ପରିବାରର ଯେତେ ଅଛନ୍ ସମସ୍ତଙ୍କର ମୁଇଁ LIC କରିଦେଇଛେଁ। ତ LIC କଲେ କାଣା ବେନିଫିଟ୍ ଦେଖନ୍, ପଇସା ତ ଆଜ୍ଞା ଆମେ ରଖି ନାଇଁ ପାରୁଁ। ପଇସା LICରେ ଆମେ କାଏଁଥି ଲାଗି ରଖୁଛୁଁ? LICରେ ରଖବା କାରଣ ହେଲା ଯେ ଆମେ ପଇସାଟା ଯାହା ବି ରଖୁଛୁଁ ଆମର ଇନ୍ସୁରାନ୍ସ ଲାଗି। ଆକ୍ଚୁଆଲି LICରେ ଦୁଇଟା ବେନିଫିଟ୍ ରହିସି, ଗୁଟେ ହେଲା ଇନ୍ସୁରାନ୍ସ ଆଉ ଗୁଟେ ହେଲା ଆପଣଙ୍କର କାଣା ଆଜ୍ଞା, ଲୋନ୍ଟା। ଇମର୍ଜେନ୍ସି ଯଦି ଆପଣଙ୍କର ଟାଇମ୍ ପଡ଼ଲା ବୋଇଲେ ଆପଣ ବିନ୍ଦାସ ଲୋନ୍ଟା ଆଣିପାରବେ LIC ଯଦି କରିଛନ୍ ବୋଇଲେ। ଆଉ LIC କରିଛନ୍ ବୋଇଲେ ଦେଖନ୍, ଆପଣକେ ବାକି ଯେନ୍ ଆପଣ ବ୍ୟାଙ୍କ ମାନକେ ଯାଉଛନ୍ ଲୋନ୍ ଆନବା ଲାଗି, ଆପଣକେ ସିବିଲ୍ ସ୍କୋର ମାଙ୍ଗବା, ଆପଣକେ MSME certificate, କେତେ କାଣା କାଣା ମାଙ୍ଗସି ଆଜ୍ଞା। ଆର୍ ବ୍ୟାଙ୍କରେ ଯାଉଛନ୍ ବୋଇଲେ ଆପଣକେ ଦେଖମା ବୋଇଲେ ଚପଲ ଜିରି ଯିବା କିନ୍ତୁ ନାଇଁ ମିଲେ। କିନ୍ତୁ ସେ ଭଳିଆ LICରେ ସେ ଭଳିଆ ସିଷ୍ଟମ ନାଇଁ ଯେ। ଆପଣ ନିଜେ LIC ଅଫିସକେ ଯିବେ, ସାଙ୍ଗେ ସାଙ୍ଗେ ଆପଣ ଡକୁମେଣ୍ଟ ଯଦି ଜମା କରବେ, 5ରୁ 10 ମିନିଟ୍ ଭିତରେ ଆପଣ ଲୋନ୍ଟା ସାଙ୍କସନ୍ ହେବା ଆଜ୍ଞା। ତ ଏଥିର୍ ଲାଗି ତାର ଟର୍ମ ଆଣ୍ଡ କଣ୍ଡିସନ ବି ଅଛେ। ଇ ବିଷୟରେ ମୁଇଁ ଆପଣଙ୍କୁ ସମ୍ପୂର୍ଣ୍ଣ ଡିଟେଲ କହିବି, ଯେନ୍ଟା ଆରାମସେ ଘରେ ଥାଇକି ସବୁ କିଛି ବୁଝିପାରବେ। ଯଦି ଆପଣମାନେ LIC କରିଛନ୍, ଇ ଭଳିଆ ଦେଖନ୍, ଆମର ପରିବାରର ସମସ୍ତଙ୍କର, ଯେନ୍ଟା କି ମୁଇଁ ଗୁଟେ ଗୁଟେ ସମସ୍ତଙ୍କର LIC କରିଛେଁ, ତ ଦେଖିପାରୁଛନ୍ ସ୍କ୍ରିନ୍ର ସାମ୍ନାରେ। ଦେଖନ୍, ଏଟା ହଉଛେ LIC of ଇଣ୍ଡିଆର, ବହୁତ ଗୁଡେ LIC of ଇଣ୍ଡିଆର ଯେନ୍ଟା କି ଦେଖିପାରୁଛନ୍। ତ ଇ ଯେନ୍ LIC ଆଜ୍ଞା ଦେଖନ୍, LIC କଲେ ଆପଣଙ୍କ ବେନିଫିଟ୍ କାଣା ରହୁଛେ? ଆକ୍ଚୁଆଲି ପଇସା ବଢ଼ବା ବୋଲିକି ଆମେ LIC ନାଇଁ ରଖବା। Life insurance. ଯଦି ବାଇ ଚାନ୍ସ ଜଣେ ଲୋକ ଦୁର୍ଘଟଣାରେ ମରି ଯାଉଛେ, ଟଙ୍କା ଲାଖେ ତ ଗଭର୍ଣ୍ଣମେଣ୍ଟର ଢସ୍କେ କରି ମରବା ଆଜ୍ଞା। ସେ ପରିବାର ତ ପିଲା ଛୁଆ ଖାଇବେ, ନିଜେ ମଲେ ବି ନିଜର ପରିବାର ତ ଶାନ୍ତିରେ ଟିକେ ରହିପାରବେ। ଲାଖେ 2 ଲାଖ ବି କମ୍ କଥା ନାଇଁ ସେ ଆଜି ଡେଟ୍ରେ। ହୟତ ଆପଣ ଲାଗି ଲାଖେ 2 ଲାଖ କମ୍ ବି ହେଇଥାଇପାରେ, କିନ୍ତୁ ଛୋଟିଆ ଯେନ୍ ମାନେ କମ୍ ପଇସା ରୋଜଗାର କରୁଛନ୍, ତାଙ୍କର ଲାଗି ବହୁତ ବଡ଼ ଏ। ତ ସମସ୍ତେ ଦେଖମା ବୋଇଲେ LIC of ଇଣ୍ଡିଆରେ ଆମେ ଲୋନ୍ଟା କେନ୍ତା ପାଇପାରମା? ଲୋନ୍ ଲାଗି ପାଇବା ଲାଗି ଦେଖନ୍, ଆପଣକେ ଦେଖନ୍, ଟର୍ମ ଆଣ୍ଡ କଣ୍ଡିସନ ଅଛି ଆଜ୍ଞା। ପହଲା କଥା ତ ଦେଖନ୍, ତାର ଟର୍ମ ଆଣ୍ଡ କଣ୍ଡିସନ ରହିଲା, ଆପଣ LIC କରିଛନ୍, ମିନିମମ୍ ଆପଣ 3 ବର୍ଷ LIC ବାନ୍ଧିଥିବା କଥା ଆଜ୍ଞା। ମନେ ରଖନ୍, LIC ଆପଣ ଯେନ୍ ଦିନୁ ଆରମ୍ଭ କରିଛନ୍, ମିନିମମ୍ 3 ବର୍ଷ, 3 ବର୍ଷ ଯଦି ଆପଣ LIC of ଇଣ୍ଡିଆରେ ଆପଣ ପଇସା ଜମା କରିଛନ୍, ତ ସେ ଭିତରୁ 100%ରୁ 30% କାଟିକରି ଆପଣକେ ଲୋନ୍ ଦିଆଯିବା। ମନେ କରାଯିବ ଆପଣ 3 ବର୍ଷ ଭିତରେ ଯଦି ଲାଖେ ଟଙ୍କା ଜମା କରିଛନ୍, ତେବେ ତାହେଲେ 3%, ଆପଣ 30% କାଟିକରି ବାକି ଯେନ୍ ରହିଲା 80% ଆପଣ ଲୋନ୍ ପାଇବେ। ମାନେ ସାଫ ସାଫ କଥା ବୋଇଲେ ଆପଣ ଲାଖେ ଟଙ୍କା ବାନ୍ଧିଛନ୍ ବୋଇଲେ ଆପଣକେ 80,000 ଟଙ୍କା ଆପଣ LIC of ଇଣ୍ଡିଆରେ ଲୋନ୍ଟା ଆଣିପାରବେ। କିନ୍ତୁ ଦେଖୁନ୍, ଆପଣଙ୍କର ପଇସାକେ ଆପଣକେ ଦେବା, କିନ୍ତୁ ଲୋନ୍ ଆକାରେ ଆପଣ ସେଟା ସୁଝିବେ ଆଜ୍ଞା। ହୁଏତ ଆପଣ ବର୍ଷରେ ସୁଝି ପାରନ୍, 2 ବର୍ଷନେ ସୁଝି ପାରନ୍, କିମ୍ବା 10 ବର୍ଷନେ ବି ଆପଣ ସୁଝନ୍, ସେଟା ଆପଣ ଉପରେ ଡିପେଣ୍ଡ କଲା। ବାକି ବ୍ୟାଙ୍କ ଠାରୁ LIC ଯଦି କରିଛନ୍, ଆପଣ ସେ ପଇସାକେ ନେଇକରି ଲୋନ୍ଟା ଆଣିପାରବେ। ତ ଇନର ଲାଗି ଦେଖୁନ୍, ଆବଶ୍ୟକ ଡକୁମେଣ୍ଟ ହିସାବରେ ଦେଖମା, କେବଳ ଆପଣକେ କାଣା ଲାଗବା ନା ଆଧାର କାର୍ଡ, ଆପଣ ଯେନ୍ ବ୍ୟାଙ୍କରେ ଆପଣ ଖାତା ଖୁଲିଛନ୍। ମାନେ ସାଫ ସାଫ କହି ବୋଇଲେ ଆଜ୍ଞା ଦେଖୁନ୍, LIC ଯେତେବେଲେ ଆପଣ କରିଛନ୍, ଆପଣଙ୍କ ଆଧାର କାର୍ଡ ହାଫ ଫଟୋ ଚାରିଟା ଖଣ୍ଡେ ଲାଗବା। ତାପରେ ଗଲା ଆପଣ ଯେନ୍ ବ୍ୟାଙ୍କରେ ଖାତା ଖୋଲିଛନ୍, ମାନେ ଆପଣ ଲୋନ୍ର ପଇସା ଯେନ୍ ବ୍ୟାଙ୍କକେ ପଠାବା ଲାଗି ଚାହୁଁଛନ୍, ସେ ବ୍ୟାଙ୍କର ଫଟୋଟା ଆପଣ ଦେବେ ଆଜ୍ଞା। କେନେ ଦେବେ ନା ଆପଣ ଯାର ପାଖେ LIC କରିଛନ୍, ତାଙ୍କର ପାଖେ ଦେବେ, କିମ୍ବା ଆପଣ LIC branch, ଆପଣଙ୍କର ଜିଲ୍ଲାର ଯେନ୍ ମେନ୍ ବ୍ରାଞ୍ଚ ଅଛେ, ସେ ବ୍ରାଞ୍ଚକେ ଯାଇକରି ଆପଣମାନେ ନିହାତି ଭାବରେ ସେ ଡକୁମେଣ୍ଟ ଜମା କରବେ। ଜମା କଲା ପରେ ଆପଣଙ୍କୁ ଅଧା ଘଣ୍ଟା କିମ୍ବା 15 ମିନିଟ୍ ଭିତରେ ଆପଣ ଯେନ୍ ବ୍ୟାଙ୍କର ଅଫିସର ଆଜ୍ଞା ମାନେ ଅଛନ୍, ତାଙ୍କର ଅନଲାଇନ କରବାର ଟାଇମ୍ ଯେତେ ଟାଇମ୍ ଲାଗୁ, ସେ ସମୟ ଭିତରେ ଆପଣ ଇନେ ପଇସାଟା ପାଇପାରବେ। କିନ୍ତୁ ଇନେ ଗୁଟେ କଥା ଧ୍ୟାନ ଦେବେ, ଆପଣକେ ମିନିମମ୍ 3 ବର୍ଷ LIC ବାନ୍ଧିଥିବା କଥା, ତାପରେ ଯାଇକରି। କିନ୍ତୁ ମନେ ରଖୁନ୍, ସବୁ ସ୍କିମ୍ରେ LICରେ ଯାହାକି ଲୋନ୍ଟା ନାଇଁ ମିଲେ ଆଜ୍ଞା, ଏଇ କଥା ଗୁଟେ ବି ମନେ ରଖିଥନ୍। LICର ବହୁତ ଗୁଡେ ସ୍କିମ୍ ଅଛେ ଆଜ୍ଞା, ଆମର ଛୁଆ ମାନଙ୍କର ଠାନୁ ଆରମ୍ଭ କରିକରି ବୁଢ଼ା ବୁଢ଼ୀ ପର୍ଯ୍ୟନ୍ତ ଲୋନ୍ଟା LIC ଅଛେ। କିନ୍ତୁ ମନେ ରଖୁନ୍, 50 ବର୍ଷରୁ ଯେନ୍ ମାନେ ଏବଭ ହେଇଗଲେ ନା, ତାଙ୍କର ଲାଗି LIC total ଲାଗୁ ନାଇଁ ହେଇପାରେ। ହଁ, ହେଇପାରବା, 60 ବର୍ଷ ପାଖାପାଖି ହେଲା ବେଲେ ଟୋଟାଲ ଆସେ, ଟୋଟାଲ ଲାଗୁ ନାଇଁ ହୁଏ। ତ LIC of India କଲେ କାଣା ବେନିଫିଟ୍ ଅଛେ ନା, ଆପଣକେ ଇନ୍ସୁରାନ୍ସ ଗୁଟେ ଆପଣଙ୍କର ବଢ଼ିଆ ସୁବିଧା ଅଛେ। ତାର ଛଡ଼ା ଆମେ ପଇସା ଅଧିକା ପେମୁ ବୋଲି ସେ ଚକ୍କରରେ ଆପଣ ନାଇଁ ବାନ୍ଧବେ। କିନ୍ତୁ LIC କେନ୍ ମାନେ କରବା କଥା? ଯେନ୍ ମାନେ ପଇସା ବାନ୍ଧି ପାରବେ, ସେମାନେ ଏଖା LIC କରବା କଥା। ଲୋକର ଫୋର୍ସରେ ପଡ଼ିକରି ଆପଣକେ ବହୁତ ପ୍ରକାର ଏଜେଣ୍ଟ ଆସବେ, କହେବେ ଆପଣ LIC କରନ୍, LIC କରନ୍ ବୋଲିକରି, କିନ୍ତୁ ଜୋର ଜବରଦସ୍ତିରେ ଆପଣ ନାଇଁ କରବେ। ଆପଣ ନିଜକେ ନିଜ ପଚରାବେ, ଆପଣ ସକ୍ଷମ କି ନାଇଁ, ସେ ଆପଣ ବାନ୍ଧି ପାରବେ କି ନାଇଁ, ସେ ଜିନିଷକେ ଦେଖା ପଡ଼ବା। ତାପରେ ଯଦି ଆପଣ LIC ବାନ୍ଧଲେ ଆପଣ ଆଗାମୀ ଦିନରେ ବାନ୍ଧି ପାରବେ। ହୁଏତ ଆଜ୍ଞା, ଆପଣଙ୍କ ଏଜେଣ୍ଟ ମାନେ ଆସିକରି କହେବେ, "ବାବୁରେ, LIC କର, LIC କର" ବୋଲିକରି। ହେଲେ କାଁ ହେଲା ଆଜ୍ଞା, ସେ ଟାଇମ୍‌ନେ ଆପଣ ପାଖେ ହୁଏତ ଏଜେଣ୍ଟର କଥା ନାଇଁ ପଡ଼ିକରି ଆପଣ LIC ବାନ୍ଧି ବି ଦେବେ, ମାନୁଛେଁ, ଠିକ୍ ଅଛେ। କିନ୍ତୁ ଆଗାମୀ ଦିନରେ ଯେନ୍ ଟାଇମ୍‌ରେ ଆପଣଙ୍କ ପଇସା ସର୍ଟ ହେବା, ସେ ଟାଇମ୍‌ରେ ଆପଣଙ୍କର ଅବସ୍ଥା କାଣା ହେବା? ତ ଯାହା ବି ଆପଣ ସ୍କିମ୍‌ଟା କରୁଛନ୍, ଟିକେ ଭାବି ବିଚାରି କରବେ। କିଛି ନାଇଁ ହେଲେ ବି ଦେଖନ୍, ଯଦି ଆମେ LIC ଯଦି କର୍ମା, କମ୍ ବଜେଟ୍‌ର କର୍ମା, ଭଲ୍ ବେନିଫିଟ୍ ପାଏମା। କମ୍ ବଜେଟ୍‌ର କାଣା ସ୍କିମ୍ ଅଛେ, ସେ ବିଷୟରେ ମୁଇଁ ଆପଣଙ୍କୁ ଗୁଟେ ଗୁଟେ ବତାବି, ଯେନ୍ଟାକି ଆଗାମୀ ଭିଡ଼ିଓରେ ଆପଣ ଯଦି କମେଣ୍ଟ କର ବୋଲେ, ସବୁଠାରୁ ବେଷ୍ଟ ପ୍ଲାନ୍ କେନ୍ଟା ରହୁଛେ ଆମ LICର, ସେ ବିଷୟରେ ମୁଇଁ ଆପଣଙ୍କୁ ଗୁଟେ ଗୁଟେ ବତାବି ଆଜ୍ଞା। ତ ସେଥିଲାଗି ପହଲା କରି ଦେଖୁଛନ୍ ବୋଲେ ନିହାତି ଭାବେ ଚ୍ୟାନେଲଟି ସବସ୍କ୍ରାଇବ୍ କରିଥନ୍। ଯାହା ବି ଅପଡେଟ୍ ଦେବି, ପୁରା ସଠିକ୍ ଖବର, ଜେନୁଇନ୍ ନ୍ୟୁଜ୍ ଆପଣଙ୍କୁ ମୁଇଁ ପ୍ରୋଭାଇଡ କରିବି ଆଜ୍ଞା। LIC of ଇଣ୍ଡିଆର ଆଉ ଗୁଟେ ସୁବିଧା ହେଲା, ଦେଖନ୍, ଏବେ ଆପଣମାନେ ଚାହିଁଲେ ଘରେ ବସିକରି ଯେତେବେଲେ ଆପଣ ଲୋନ୍‌ଟା ଆଣୁଛନ୍, ଲୋନ୍‌ଟା ଆଣି ସାରିଲା ପରେ ଆପଣ କାଁ କରବେ ନା, ଘରେ ବସିକରି ଆପଣମାନେ ଅନଲାଇନ୍ ପେମେଣ୍ଟ, ଲୋନ୍ ପେମେଣ୍ଟ କରିପାରବେ। ତାର ଲାଗି ସେପାରେଟ୍ ଆପ୍‌ଟେ ଅଛେ। ସେ ଆପ୍ କେନୁ ପାଇବେ ନା, ଆପଣଙ୍କର ଯେନ୍ ବ୍ରାଞ୍ଚରେ ଯେନ୍ ଆଜ୍ଞା ରହୁଛନ୍ କିମ୍ବା ଆପଣଙ୍କର ଯେନ୍ ଏଜେଣ୍ଟ ଅଛେ, LIC agent, ତାଙ୍କର ସହିତ ଯୋଗାଯୋଗ କର ବୋଲେ ଆପଣ ସେ ଆପ୍ ବିଷୟରେ ଆପଣଙ୍କୁ ସବୁ କିଛି ବତେଇଦେବେ। ବତେଇ ଦେଲା ପରେ ଆପଣ ନିଜର ମୋବାଇଲରେ ହିଁ ନିଜେ ପେମେଣ୍ଟଟା କରିପାରବେ, ଯେନ୍ଟାକି ସୁରୁଖୁରୁ ହିସାବରେ। ଯଦି ଆପଣଙ୍କୁ ଲୋନ୍ ଦରକାର, ତେବେ ତାହେଲେ ଆଜ୍ଞା ମିନିମମ୍ LIC ଆପଣଙ୍କ 3 ବର୍ଷ ହେଇଥିବା କଥା। ଆପଣ କେନ୍ ସ୍କିମ୍ କରିଛନ୍, ସେ ସ୍କିମ୍ ଉପରେ ଡିପେଣ୍ଡ କଲା। କିନ୍ତୁ ମନେ ରଖନ୍, ସବୁ ସ୍କିମ୍‌ରେ ଆପଣଙ୍କୁ ଲୋନ୍ ଟୋଟାଲ ନାଇଁ ମିଲେ, ସ୍କିମ୍ ଜାନିକରି ଆପଣଙ୍କୁ ଲୋନ୍‌ଟା ମିଲବା ଆଜ୍ଞା। ତ ସବୁଠାରୁ ବେଷ୍ଟ ଯଦି ଆମେ ଦେଖମା LIC of India ହିସାବରେ, ଚାଇଲ୍ଡ ପ୍ଲାନ୍‌ର ବହୁତ ବଢ଼ିଆ ରହୁଛେ। ମାନେ ନିଜର ଛୁଆର ଲାଗି ଯଦି ଆପଣ କରୁଛନ୍, ଯେନ୍ ମାନେ କି 5 ବର୍ଷ, 6 ବର୍ଷ ଯେନ୍ ଛୁଆ ମାନେ ଅଛନ୍, ବାପା ମା ମାନେ ତାଙ୍କର ନାଁରେ, ଗାର୍ଡିଆନ ନାଁରେ କରିଦେବେ। ଯଦି ଗାର୍ଡିଆନ ଯଦି କାଣା ହେଇଯାଉଛେ ବୋଲେ ସେ ଜାଗାରେ ତାର ଛୁଆଟା ବେନିଫିଟ୍ ପାଇପାରବା। ତ ସମ୍ପୂର୍ଣ୍ଣ ଡିଟେଲ ଆଗାମୀ ଭିଡ଼ିଓରେ ମୁଇଁ ବତାବି, ଡେଡିକେଟେଡ୍ ଭିଡ଼ିଓ ଗୋଟେ ଆସବା LIC of India ବିଷୟରେ, ଯାହାକି ମତେ ଜଣେ ଆଜ୍ଞା କହିଛନ୍, ସେ ହିସାବରେ ମୁଇଁ ଆପଣଙ୍କୁ ବତେଇଦେବି। ଆଉ ଗୋଟେ ଗୋଟେ କରି ଆପଣଙ୍କୁ ପାର୍ଟ 2, A to Z ସବୁ କିଛି ଶିଖାବି। ଯେହେତୁ ମୁଇଁ LIC ବି ଆଜକେ ହେଲା 2014 ମସିହାରେ ମୁଇଁ କରିଛେଁ, ଯେନ୍ଟାକି ଆମର ଲାଗି ଯେତେବେଲେ ମୁଇଁ ମ୍ୟାରେଜ୍ ନାଇଁ କରିଥିଲି, ସେ ଟାଇମ୍‌ରେ ମୁଇଁ କରିଛେଁ। 2014 ମସିହା ଟାଇମ୍‌ରେ ମୁଇଁ LIC of ଇଣ୍ଡିଆରେ ଯେନ୍ଟାକି ଆମର ଖାତାଟେ ଖୋଲିଥିଲି। ଆଉ ସେଟା ସେ ଟାଇମ୍‌ରେ ମୁଇଁ ବହୁତ କମ୍ ପରିମାଣରେ ବଜେଟ୍ ବାନ୍ଧୁଥିଲି, ଯେନ୍ଟାକି ନାଇଁ କହବାର କଥା ଉପରେ ଭଲ୍ ହେ। ତ ସବୁଠାରୁ ବେଷ୍ଟ ହେବା, ଆପଣମାନେ ନିଜେ LIC ଯଦି କରବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣଙ୍କର ଯେନ୍ ଏଜେଣ୍ଟ ଅଛେ, ତାଙ୍କ ସହିତ ଯୋଗାଯୋଗ କରିପାରବେ, କିମ୍ବା ଆପଣ ନିଜେ ବ୍ରାଞ୍ଚକେ ଯାଇକରି ବି ଆପଣମାନେ ଆବେଦନ କରିପାରବେ। କିନ୍ତୁ ଲୋନ୍ ଲାଗି ଆପଣଙ୍କୁ କୌଣସି ସିବିଲ୍ ସ୍କୋର ଦରକାର ନାଇଁ ପଡ଼େ, କୌଣସି ଜିନିଷ ଆପଣଙ୍କୁ ଦରକାର ନାଇଁ ପଡ଼େ। କିନ୍ତୁ ମନେ ରଖନ୍, ମିନିମମ୍ ଆପଣଙ୍କୁ 3 ବର୍ଷ LIC କରିଥିବା କଥା, ଆଉ 3 ବର୍ଷ କଲା ପରେ ଏକା ଆପଣ ଯେନ୍ଟାକି ଲୋନ୍‌ଟା ପାଇପାରବେ। ଯେନ୍ଟାକି ଆପଣଙ୍କର 100% ଯଦି ପଇସା ବାନ୍ଧିଛନ୍ ବୋଇଲେ 30% କାଟିକରି ଆପଣଙ୍କୁ LIC of India ତରଫରୁ ଆପଣଙ୍କୁ ଲୋନ୍‌ଟା ଦିଆଯିବା ଆଜ୍ଞା। ତ ଏଇ ଭିଡ଼ିଓଟା ଆପଣଙ୍କୁ କେନ୍ତା ଲାଗଲା, ନିହାତି ଆପଣ ସୁଚିନ୍ତିତ ମତାମତ ଜଣାବେ। ତାର ସଙ୍ଗେ ସଙ୍ଗେ ପହଲା କରି ଦେଖୁଛନ୍ ବୋଇଲେ ନିହାତି ଚ୍ୟାନେଲଟି ସବସ୍କ୍ରାଇବ୍ କରିଥିବେ। ତାର ସଙ୍ଗେ ସଙ୍ଗେ ଦେଖନ୍, ଆପଣ ଏଇ ଭିଡ଼ିଓକୁ ସମସ୍ତଙ୍କୁ ସେୟାର କରିଦିଅନ୍, ଯାହାଦ୍ୱାରା କି ଆପଣମାନେ ସମସ୍ତେ ବୁଝିପାରିବେ, ଆମର ଗାଁ ଗହଳି ଯେତେ ଲୋକ ଅଛନ୍ ଆରାମସେ ଇନର ବେନିଫିଟଟା ପାଇପାରବେ। ଆଗାମୀ ଦିନରେ କେନ୍ କେନ୍ ଟପିକରେ ଭିଡ଼ିଓ ଆନଲେ ଆପଣଙ୍କ ଲାଗି ସୁବିଧା ହେବା, ସେ ବିଷୟରେ ଟିକେ ନିହାତି ଆମର କମେଣ୍ଟ ସେକ୍ସନରେ ଜଣାବେ, କାହିଁକି ସେ ଭଳିଆ ଭିଡ଼ିଓ ବନାବା ଲାଗି ମତେ ବି ମୋଟିଭେଟ୍ ମିଲସି ଆଜ୍ଞା।